ସାୟଦ୍ ମୋର୍ ନେ ବି ଭଲ୍ ଫୋନ୍ଟେ ଥିଲେ ମୁଇଁ ବି କିଛି ଗୁଟେ କରିପାରତି। କାଏଁ କର୍ମା କୁହ? ସୋ ଫାଇନାଲି ମୁଇଁ ଆଶିଷ କିଙ୍ଗର ଘରକେ ଇହାଦେ ପଲେଇ ଆସଲି। ଆର୍ ଆଶିଷ କିଙ୍ଗ ନିକେ ତ ଆଏସି ସବୁଦିନ, ବାକି ଆଜି କିଛି ଗୁଟେ ନୂଆ ଜିନିଷଟେ ନେଇ ଆଇଛେଁ। ତାମାନେ ଆଶିଷ କିଙ୍ଗ ହେଲା କି ଆମର୍ ଗାଁର ଗୁଟେ ରିଲ୍ସର ହିରୋ ଆଏ, ହେଲା। ମାନେ ରିଲ୍ସ ଏନ୍ତା ବନାସି, ତାମାନେ ଟୁକେଲ୍ ମାନେ ଦେଖିକରି 55 ଟୁକେଲ୍ ତାକେ ମେସେଜ୍ କରସନ୍ ଇନଷ୍ଟାଗ୍ରାମରେ, ବୁଝି, ତାର୍ ରିଲ୍ସ ଦେଖବାର୍ ଲାଗି। ଆର୍ ଏଟା ଆଶିଷ କିଙ୍ଗ ଶୁଇଛେ ଏଟା। ବାବୁ, କାଁ କରୁଛୁ? ନମସ୍କାର, ନମସ୍କାର। କାଁ କରୁଛୁ? କାଁ ରେ, ରିଲ୍ ଦେଖୁଛେଁ। ରିଲ୍ ଦେଖୁଛୁ? କାହାଟା, ତୋରଟା? ମୋରଟା ଦେଖୁଛେଁ, ଭିଉ ପତର କେନ୍ତା ଯାଉଛି ବୋଲି। ଲାଇକ୍ ଯିବାରେ ତୋରଟା ବୋ। କାଁ କର୍ମା ଭାଇ, କିଏ ଟିକେ ସପୋର୍ଟ ନାଇଁ ଦେବାର। ତ ଆକ୍ଚୁଆଲି ଆଶିଷ କିଙ୍ଗ ତାର୍ ଇନଷ୍ଟାଗ୍ରାମ ଆଇଡି, ଆର୍ ତୋର ରିଏଲି ନାଁ କାଣା କହଲି? ମୋର୍ ନାଁ ଚନ୍ଦନ। ଆକ୍ଚୁଆଲି ତାର୍ ନାଁ ଚନ୍ଦନ ଆର୍ ଆଶିଷ କିଙ୍ଗର ଆକ୍ଚୁଆଲି ଇନଷ୍ଟାଗ୍ରାମ ଆଇଡି ଖୁଲିଛେ। ଆର୍ ଆକ୍ଚୁଆଲି ରେ ଇ ରିଲ୍ସ ଲାଗି ପୁରା ପାଗଲ ହେଲା। ଆର୍ ରିଲ୍ସ ବିଷୟରେ କାଣା କାଣା ଗୁଡ଼ା କହେବା, ତାର୍ ବିଷୟରେ କହେବା। କହ। ମୁଇଁ ତମକୁ କହେବାର୍ ଲାଗି ଏତ୍କି ଚାହୁଁଛେଁ କି ହେନ୍ତି ବି ମୋର୍ ନେ ଭଲ୍ ଫୋନ୍ ନାଇଁ ନ, ମୋର୍ କ୍ୟାମେରା ଭଲ୍ ନାଇଁ ଆସେ, ହେଲେ ବି ମୁଇଁ ଭିଡିଓ କଣ୍ଟିନ୍ୟୁ କରସି ଆର୍ ତମର୍ ସପୋର୍ଟର ଲାଗି ବନାସି। ଖାଏସି ଅଡିଏନ୍ସ ମାନଙ୍କୁ ଦେଖାବାର୍ ଲାଗି ମୁଇଁ ରିଲ୍ସ ବନାସି। ଆର୍ ମୁଇଁ ଏତ୍କି କହେବାର୍ ଲାଗି ଚାହୁଁଛେଁ କି ମତେ ଟିକେ ସପୋର୍ଟ କର, ମୁଇଁ ଯେନ୍ତି ଭଲ୍ ଫୋନ୍ଟେ ବି ଆନି ପାରସି, ମୁଇଁ ଆଗକେ ଆର୍ ଭଲ୍ ଭଲ୍ ରିଲ୍ସ ବନେଇ ପାରମି ଯେନ୍ତି। ମୁଇଁ କହେମି ତାର୍ ମାନେ ଇ ରିଲ୍ସ ବନାସି ସତ, ବାକି ମୁଇଁ ଗୁଟେ କଥା ତ ପଚରାମି। ତୁଇ ଯେ ରିଲ୍ସ ବନାସୁ ଯେନ୍, ହଁ। ତ ସଭେ ଯାକ ରିଲ୍ସ ବନାସନ୍। ହଁ। ବାକି ତୁଇ ଯେ ରିଲ୍ସ ବନାସୁ, ତାର୍ ମାନେ ରିଲ୍ସରେ ତୁଇ କେତେ ଧ୍ୟାନ ଦେସୁ, କେତେ ଘଣ୍ଟା ଟାଇମ୍ ଦେସୁ ଦିନକୁ? ପୁରା ମୁଇଁ ରିଲ୍ସରେ ଧ୍ୟାନ ଦେସି 10 ଘଣ୍ଟା। ଦିନରେ? ପୁରା ଦିନରେ। ତାହେଲେ ସବୁଆଡ଼େ ଯାଇକରି ବନାସୁ ତାହେଲେ? ସବୁଆଡ଼େ ଯାଇକରି ବନାସି। ତୋର କ୍ୟାମେରାମ୍ୟାନ୍ କେନ୍ତା କିଏ? କ୍ୟାମେରାମ୍ୟାନ୍ ମୋର୍ ଆକ୍ଚୁଆଲି କେହି ନାଇଁ କ୍ୟାମେରାମ୍ୟାନ୍। ମୁଇଁ ଏନ୍ତା କାନ୍ଥିଟାକୁ ଥୁଇ ଦେସି ଫୋନ୍ ଆର୍ ନିଜେ ବନାସି। ତୋର ତ ମୁଇଁ ବହୁତ ଭିଡିଓ ଦେଖିଛେଁ, ତାମାନେ ସୁଟିଂ ବି ହେଇଛି କି କରି। ସୁଟିଂ ଆଦେ ବିନୋଦ ଦାଦା ମତେ ବହୁତ ସପୋର୍ଟ। ନାଇଁ, ଛାଡ଼, ମୁଇଁ ତ ଗୁଟେ ଗୁଟେ କରି, ସେଟା ଛାଡ଼, କିଛି ନାଇଁ। ଆର୍ କିଏ କରସନ୍? ତ କ୍ୟାମେରାମ୍ୟାନ୍ କିଏ କରସନ୍? କ୍ୟାମେରାମ୍ୟାନ୍ ଅଛନ୍ ଦାଦା ଭାଇ ମାନେ, ଏନ୍ତା ସପୋର୍ଟ ଦେସନ୍ ଟିକେ ଟିକେ। ଆଉ କେତେବେଲେ ତ ଏନ୍ତା କିଏ କାହାକେ ଗୁଟେ କେନ୍ଟା ରିଲ୍ସଟେ ବନାମି ବୋଲେ, ହେ ତୋର୍ ରିଲ୍ସ ଘିଚମୁ, ଏନ୍ତା ସେନ୍ତା ବି ବହୁତେ କହେସନ୍। ବଟ୍ ସେ ଦିନ ଏକା ମୁଇଁ ଏନ୍ତା କାନ୍ଥି ମାନଙ୍କୁ ଥୁଇକିନା ରିଲ୍ସ ବନାସି। ତାମାନେ କାହାକେ ନା ଦେଖିଲେ ନିଜେ ଥୁଇକରି ବନାସି। ନିଜେ କାନ୍ଥିରେ ଥୁଇକିନା। ଆର୍ ମୁଇଁ ଦିନେ ଦେଖିଥିଲି, ଏ ଦେଖ, ଇ କାନ୍ଥି ଇନ ଅଛି ନା, ଇଆଡ଼େ ଦେଖ ଟିକେ। ଇନେ ଥୁଇଥିଲା ଦିନେ ଆର୍ ବିଚରା ଇଆଡ଼େ। ହେନେ ଥୁଇଥିଲା ଦିନେ ଫୋନ୍ ଆର୍ ଗୁଟେ ରିଲ୍ ବନଉଥିଲା। କେହି କାହାକେ ନା ଦେଖଲା କାଁ ସେ ବୋଲେ ହେନେ ଫୋନ୍ ଥୁଇଲା, ଏକଲା ଏକଲା ବିଚରା ରିଲ୍ସ ବନଉଥିଲା। ହଁ କି ନାଇଁ? ହେଲେ ବି ମୁଇଁ କଣ୍ଟିନ୍ୟୁ ଭିଡିଓ କରେ। ଆଜି ବନାଲୁ ନି କେତେଟା? ଆଜି ନୁହେଁ ବନାବା ତାଲି। କେନ୍ତା ନା ବନାବା? କାଏଁ ତୁମେ ଆସଲ ଏଛେନ୍ ବନାମା ପରେ ଦୁଇ ଚାରିଟା। ତୁଇ ଯେନ୍ ରିଲ୍ ବନାସୁ ଯେନ୍, ହଁ। ତାର୍ ମାନେ ଭ୍ୟୁ ତ କମ୍ ଯାଏସି ଦେଖିଛେଁ ମୁଇଁ, ଗୁଟେ ଗୁଟେ ଏନ୍ତା କମ୍ ଯାଏସି। ବାକି ତୋତେ କେନ୍ତା ଲାଗ୍ସି କହ? ତୋତେ ଖରାପ୍ ଲାଗ୍ସି କି ନାଇଁ ଲାଗେ? ଆରେ ମୁଇଁ ଭ୍ୟୁ କି ଲାଇକ୍ କେ ନେଇକିନା କିଛି ନାଇଁ କହେ। ହଁ। ମୁଇଁ ଆକ୍ଚୁଆଲି ମୋର୍ ଭିଡିଓ ମୁଇଁ ବନେଇକିନା ଦେଖିଲେ ମତେ ବହୁତ ବଢ଼ିଆ ଲାଗ୍ସି। ମାନେ ଭ୍ୟୁ ଯାଉ କି ନାଇଁ ଯାଉ? ଭ୍ୟୁ ଯାଉ କି ନାଇଁ ଯାଉ ସେଟା ମତେ କିଛି ଫରକ୍ ବି ନାଇଁ ପଡ଼େ। ହଁ। ଆଉ ମୋର୍ ଭିଡିଓ ମୁଇଁ ଖାସ୍ କରି ଦେଖବାର୍ ଲାଗି ବନାସି ଆଉ ମତେ ବହୁତ ବଢ଼ିଆ ଲାଗ୍ସି ଆଉ ମୁଇଁ ମୋର୍ ଭିଡିଓ ଦେଖି ଦେଖି ମନେ ମନେ ବହୁତ ଖୁସି ବି ହେସି, ଭଲ୍ ଲାଗ୍ସି ଗୁଟେ। ବୋଲେ ଫୋନ୍ଟେ ନୂଆଟା ଘିନବୁ? ଫୋନ୍ଟେ ନୂଆଟା ଗୁଟେ ଘିନବାର୍ ଲାଗି ଚାହୁଁଛେଁ, ବଟ୍ ପଇସା ଟିକେ କମ୍ ହେଇଯାଉଛେ। ଓହୋ। ହେଥିର୍ ଲାଗି ଫୋନ୍ ନାଇଁ ଆନି ପାରବାର୍। ହେନ୍ତି ବି ମୋର୍ କ୍ୟାମେରା ଭଲ୍ ନାଇଁ ଆସି, ଘେଟିଆ କ୍ୟାମେରା ଆଏସି, ଫେସ୍ ବି ବାରି ନାଇଁ ହେସି ଭଲସେ। ହଉ। ତ କାହାକେ ଗୁଟେ ଫୋନ୍ ବି ତ ମାଗଲେ ଦିଅନ୍ ନାଇଁ ନା ଭିଡିଓ ବନାବାର୍ ଲାଗି। ଆନବୁ, ଫୋନ୍ଟେ ଆନବୁ ନୂଆଟା। ଫୋନ୍ଟେ ଆନବୁ। ଯାହା ହଉଛି ଆମେ ବି ସୁଟିଂ ସୁଟାଂ କରୁଛୁ ତୋର୍ ଲାଗି। କରୁଛୁ କି ନାଇଁ? କରୁଛୁ। ଦାଦା ଘର ଫୁଲ୍ ସପୋର୍ଟ ଅଛେ, ବିନୋଦ ଦାଦା ଘର। ଆର୍ ଇତାର ଆଇଡିରେ ଆକ୍ଚୁଆଲି ରେ ବହୁତ ଭିଡିଓ ପୋଷ୍ଟ ହେଇଛି, ଆର୍ ବହୁତ ଗୁଟେ ଭିଡିଓ ଡ୍ରାଫ୍ଟରେ ବି ରଖିଛି। ଆର୍ ସାୟଦ୍ ମୋର୍ ନେ ବି ଭଲ୍ ଫୋନ୍ଟେ ଥିଲେ ମୁଇଁ ବି କିଛି ଗୁଟେ କରିପାରତି। କାଏଁ କର୍ମା କୁହ? ମୋର୍ ଭାଇ ଆକ୍ଚୁଆଲି ବହୁତ ଭିଡିଓ ବନାସି ଇନଷ୍ଟାଗ୍ରାମ ରିଲ୍ସ, ତାର୍ ସ୍ମୃତି ଲାଗି ବନାସି, ତାମାନେ ଭ୍ୟୁ ତାକେ ଦରକାର ନାଇଁ କି ତାମାନେ ଲାଇକ୍ ଦରକାର ନାଇଁ ବୋଲସି କହୁଛେ। ଆର୍ ତାମାନେ ମୁଇଁ ମୋର୍ ଭିଡିଓ ଦେଖିକରି ମତେ ଭଲ୍ ଲାଗ୍ସି ବୋଲି ନିଜେ ବି କହୁଛେ। ହେନା? ହଁ, ମତେ ବହୁତ ଖୁସି ଲାଗ୍ସି ମୋର୍ ଭିଡିଓ ଦେଖି। ଏନ୍ତା ସବକୁ ମୋର୍ ଭାଇ ବହେନ୍, ଦାଦା, କକା, ବବା ସବକର୍ ପିଆର ଥାଉ, ଯେନ୍ତା ମୁଇଁ ଆଗକେ ଆର୍ ଭିଡିଓ ଭଲ୍ ଭଲ୍ଟା ବନେଇ ପାରମି। ଭଲ୍ ଭଲ୍ ଭିଡିଓ ବନାବାର୍ ଲାଗି ମୁଇଁ ବି ଟ୍ରାଏ କରସି, ବଟ୍ ମୋର୍ ପାଖେ ଭଲ୍ ଫୋନ୍ଟେ ନାଇନ, କ୍ୟାମେରା ବି ହେନ୍ତା ନାଇଁ ଆସେ, ତ ଫେସ୍ ବି ବାରି ନାଇଁ ଆସେ। ତ ମୋର୍ ପାଖେ ହେନ୍ତା ଗାଡ଼ି ଫାଡ଼ି ବି କିଛି ନାଇନ କି ମୁଇଁ ଏନ୍ତା ବାହାର୍ ଜାଗାକେ ଯାଇକିନା ଭିଡିଓ ବନାମି। ମୁଇଁ ହେନ୍ତା ନିଜେ ଘରେ ନ ଭିଡିଓ ବନାସି। ଆଉ ଦେଖି ପାରୁଥିବ, ମୁଇଁ ହେ କାନ୍ଥି ନେ ଏକା ଫୋନ୍ଟା ରଖ୍ସି ଆଉ ବନାସି। ମୋର୍ ପାଖେ ତ ହେନ୍ତା ଭଲ୍ ଫୋନ୍ ବି ନାଇନ। ଆଉ କାଣା କହେମି, ଆପଣଙ୍କର ଏନ୍ତା ପ୍ୟାର୍ ସପୋର୍ଟ ଥାଉ, ଯେନ୍ତା କି ମୁଇଁ ଆଗକେ ଫିର୍ ଭଲ୍ ଭଲ୍ ଭିଡିଓ ତମକୁ ଦେଖାମି। ଆର୍ ମୋର୍ ଆଇଡି ହଉଛେ, ଇନଷ୍ଟାଗ୍ରାମ ଆଇଡି ହଉଛେ ଆଶିଷ କିଙ୍ଗ ଅଫିସିଆଲ। ଜଲଦି ଯାଇକିନା ଦେଖ। ନମସ୍କାର।